ହେଲେ ଇଣ୍ଡିଆନ ଆର୍ମି ହେମି। ଦେଶର ସେବା କରମି, ଆମ ମାଟି ସେବା କରମି। ଆଉ ଭାଇ, ତୁଇ ବଡ଼ ହେଲେ କାଣା ହେମି ଭାବିଛୁ? ଦେଖ ଦାଦା, ନାନୀ ତ ବିହା କରି ତାର ଶ୍ୱଶୁର ଘର ପଲାବା। ତୁଇ ତ ଆର୍ମି ଚାକିରି କରବୁ, ଦେଶର ସେବା କରବୁ, ବାହାରେ ରହେବୁ। ଇ ଘର ଦୁଆର, ମା ବାପାକେ ଆଉ କିଏ ଦେଖବା? ହେଥିଲାଗି ମୁଇଁ ଅଛେଁ ନା। ଦେଖୁଛ ଯଶୋଦା, ଆମର ଛୁଆମାନେ କେତେ ହୁସିଆର ହେଲେନ। ହଁ ଗୋ, କେନ୍ତା ହୁସିଆର ନାଇଁ ହେବେ, ସେ ପରା ଆମର ଛୁଆମାନେ। ମୁଇଁ ତୁନ୍ ବସେଇଛେଁ, ମୁଇଁ ଆସୁଛେଁ। ନାନୀ, ତୁଇ ବଡ଼ ହେଲେ କାଣା ହେବୁ? ମୁଇଁ ବଡ଼ ହେଲେ ଡାକ୍ତର ହେମି। ତମେ ଯେତେବେଲେ ଜରେ ତକ ପଡ଼ବ ବେଲେ ମୁଇଁ ତମକେ ଠିକ୍ କରିଦେମି। ଡାକ୍ତର ହେବାଦେ କନ ରେ, ସବୁ ଜାନୁଛେଁ ମୁଇଁ। ଆମେ ତ ପିଡ଼ି ଦେସୁଁ, ତୁଇ ଆମକୁ ପିଡ଼ି ନାଇଁ ପାରୁ। ହେଥିର୍ ଲାଗି ଡାକ୍ତର ବନବୁ ଆଉ ଆମକୁ ସୁଜା ଦେଇକରି ବଦଲା ନେବୁ। ବେଶୀ ଡାକ୍ତର। ଦେଖ ଦାଦା, ଟିଙ୍କୁ ମତେ ଲାଗୁଛେ। ଟିଙ୍କୁ ଆ, ତୁଇ ନ କହ, ତତେ ଗଣିତ ଦେମି, ତୁଇ ଗଣିତ କରବୁ। ବହୁତ ଉପାସ ଅଛୁ ନା? ଯମୁନା ଯିବାକୁ ମତେ ହେଇଛି ମନା। ନାଇଁ, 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 ନାଇଁ ଯାଏ। ଆରବୁ କି ଦେଖବୁ? ହେ ଦାଦା, ମୋର୍ କାମଟେ ଅଛେ। ତୋର କାଁ କାମ ବୋ? ହେ ଦାଦା, ହେନ ସେ ବିନୋଦ ଦାଦାର କମେଡି ସୁଟିଂ ଚାଲିଛେ, ଦେଖି ଯିବାର ଅଛେ ଦାଦା। ଆଚ୍ଛା ବହେନ, ତୁଇ ବଡ଼ ହେଲେ କାଣା ହେମି କହୁଛୁ, କହ ତ? ମୁଇଁ ବଡ଼ ହେଲେ ଅଙ୍ଗନବାଡ଼ି ମାଷ୍ଟର ହେମି ଆଉ ଛୋଟ ଛୋଟ ଛୁଆମାନଙ୍କୁ ପାଠ ପଢ଼ାମି। ହଁ, ହଁ, ତୁଇ ଅଙ୍ଗନବାଡ଼ିର ମାଷ୍ଟର ହେବୁ ତ, ଛତୁଆ ଆଉ ଅଣ୍ଡା ଦେବୁ, ଅଣ୍ଡା। ବୁଢ଼ୀ ମାଷ୍ଟର। ଅଙ୍କଲ, ଅଙ୍କଲ, ଟିଙ୍କୁ ଲାଗୁଛେ। ଟିଙ୍କୁ ଲାଗୁଛେ? ନାଇଁ କାନ୍ଦ ରେ ମା। ହେତାକେ ଦେଖମା, ହେ ଏଥର ବେଶୀ ଉତ୍ପାତ ହେଇଯାଉଛି। ଧର, ଧର, ହେତାକେ ପିଟମା। ଅଙ୍କଲ, ମୁଇଁ ଧରୁଛେଁ। ଶାନ୍ତ। ଉଠ, ଉଠ। ଫେର୍ କାଁ ହେଲା ଗୋ? ଦୀପକ ଭାଇ ଲାଗଲା। ଦୀପକ ଲାଗଲା? ନାଇଁ କାନ୍ଦ ମୋର୍ ସୋନା ଝିଅ, ନାଇଁ କାନ୍ଦ। କାଁ ହେଲା ଗୋ ଆମର୍ ଝିଅ? ଦୀପକ ଲାଗୁଛେ। ଓହୋ, ଏଇ ଭାଇ ବହେନ ତ ସବୁବେଳେ ଲାଗୁଛନ୍। ଆ ମା। ନାଇଁ, ନାଇଁ, ନାଇଁ କାନ୍ଦ। ମୋର୍ ଲାଡଲି ଝିଅ, ମୋର୍ ସୁନା ଝିଅ। ନା, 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 ନାଇଁ କାନ୍ଦ। ତାକେ ତ ସବୁବେଳେ ଶୁଖଉଛ, ମୁଇଁ ତ ତୁମର କିଛି ନୁହେଁ। ତୁଇ ବି ଆମର ସୁନା ବେଟା ଆଉ। ଆ ବେଟା, ଆମର ପାସ୍କେ ଆ। ଜଗା, ଆ ତ ବେଟା, ବସ୍। କାଁ ହେଲା ବେଟା? କାଁ ହେଲା ଯେ ମୁହଁକେ ଫୁଲେଇକିରି ବସିଛୁ? ମୁଇଁ ତ ବାପା ସବୁବେଳେ ଖାଲି ଦୁଇ ବହେନକେ ଭଲ୍ ପାଏସ ଆଉ ମତେ ଭୁଲି ଯାଏସ। ଜଗା, ତୁଇ କାଁ ଯେ ମନ ଦୁଃଖ କରୁଛୁ? ତମେ ତିନି ଭାଇ ବହେନ ହେଲ ଆମର୍ ଜୀବନ ଆଏ। ଆମେ ତିନି ଭାଇ ବହେନକୁ ତୁମର ଭଲ୍ ପାଏସୁ। ଦୀପକ, ଉଠ, ଉଠ, ଜଗିଂ ଯିମା। ଦୀପକ, ଉଠ, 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 ଉଠ। ଉଠ ଭାଇ, ଉଠ, ଯିମା, ଜଗିଂ ଯିମା। ଉଠ, ଉଠ ଭାଇ, ଯିମା ଉଠ। ଆରେ ଜୁତା ମାର, ଜୁତା। ଗଧ ଖାଲି ଶୋଉଛେ ଖାଲି। 8 ବଜେ ଉଠୁଛେ ଖାଲି। ଜୁତା ମାର, ଜୁତା ମାର। ଜୁତା ମାର ଜଲଦି, ଜଲଦି। ଜୁତା ମାର। ଆଏ କେଭେ ନାଇଁ ସୁଧରିଲା, ଖାଲି ଦୌଡ଼ି ଯିମି, ଦୌଡ଼ି ଯିମି କହୁଛେ, କେଭେ ନାଇଁ ଯିବାର। ଆଜି ଯିମା, କାଲି ଯିମି କହୁଛେ, ପୁରା ଗଧଟିଏ ପୁରା। ଯଶୋଦା, ମୁଇଁ ଅଫିସ ଯାଉଛେଁ। ରୁହ ଗୋ, ରୁହ, ଟିଫିନ ନାଇଁ ଦିଅ କାଏଁ? ସବୁ ଧରଲ ତ? ହଁ, ହଁ। ତମର ପର୍ସ? ପର୍ସ ତ ନାଇଁ ଧରି। ସବୁଦିନ କେନ୍ତା ଭୁଲି ଯାଏସ ଏନ୍ତା? ବେସୁରିଆ ହେଇଗଲନ ତୁମେ। ରୁହ, ମୁଇଁ ତୁମର ପର୍ସ ନେଇକରି ଆସେ। ତତେ ଦେଖଲା ଦିନୁ ମୋର୍ ଦିଲ୍ କି ରାନୀ, ତୋର୍ ଲାଗି ମୋର୍ ଦିଲ୍ ଦିବାନା ହେଲା। କାଣା ବେ, ଆଜ୍ ପହଲି ବାର ଦେଖଲୁ କା ମତେ? ଆଗରୁ ଦେଖିଛେଁ, ବାକି ଯେନ୍ ସପନେ ଭରମେ ଡେଲି ଡେଲି ଦେଖୁଛେଁ। ହଁ, ହଁ, ଦେଖଲି ନ, ହେତ୍କି ଦେଖେଇ ହୋ। ହିରୋ ଲେଖେ ଦିଶୁଛେ ନାଇଁ? ତୁଇ ହିରୋ ଲେଖେ ଦିଶୁଛୁ, ହିରୋ। କୁଆ ଲେଖେ ତୋର୍ କଥା। ତୋର୍ କଥା ଶୁନିକରି ନା ମୋର୍ ମୁଡ୍ ଚେଞ୍ଜ ହେସି। ମୁଇଁ ନାରୀ ତତେ ବହୁତ ଭଲ ପାଏସି। କହବାର୍ ଲାଗି ଖାଲି ଡର ଲାଗୁଥିଲା ତ, ବୁଝିଲୁ କି ନି? I love you. ଏ, ଇଟା ତ, ଇଟା, ଇଟା, ଇଟା। ତତେ ଟୁକେଲ ମାରଲା, କେନ୍ତା ଲାଗଲା ବୋ? କେନ୍ତା ଲାଗଲା? କେନ୍ତା ଲାଗଲା ବୁଝଲୁ? ତତେ ଟୁକେଲ ଡାକିରି ପିଟି ଦେଲା। ଯେନ୍ ହାତେ ମତେ ପିଟିଛେ, ସେ ହାତକେ ଧରମି। ଆର୍ ମୋର୍ ବନାମି, ମୋର୍ ଛୁଆବେଲର୍ ପ୍ୟାରା, ଜାନିଛୁ ତୁଇ? ଚଲ୍। ଚଲ୍, ଯାଅ। କାଇଁ ଯାଉଛୁ ବେ? ଏ, ଆଜି ଟିକେ ଟୁକେଲ ପିଟି ଦେଲା ବୋ। ହଁ, ଲଢ଼ି ଯାଉଛୁ। ଯାଉ, ଯାଉ, ଚାଲ। Hey sister, come here. ମାତ୍ର 2 ମିନିଟ୍ ଟା। ଅଧା ଘଣ୍ଟା ଛାଡ଼ିକି ମୋର୍ ଦାଦା ଆଉଛେ, ପହଞ୍ଚୁଛେ, ମତେ ହାତ ଲଗେଇ ଦେବୁ, ତୁଇ ଦେଖୁତା, ଫୋନ୍ କରୁଛେ, ସାଙ୍ଗେ ସାଙ୍ଗେ ଦେଖୁତା। ଡାକ୍ ବେ ଡାକ୍, ଅଧା ଘଣ୍ଟା କାଣା? ମୁଇଁ ବେଲବୁଡ଼ା ତ ଇନେ ଟାକିଛେଁ। ଡାକ୍ ତୋର୍ ଦାଦାକେ ଡାକ୍, କେନ୍ ଦାଦାକେ ଡାକୁଛୁ ଡାକ୍। ହ୍ୟାଲୋ। ହ୍ୟାଲୋ। କାଁ ହେଲା? ତୁଇ କେନ୍ ଗୁଟେ ମତେ ଚାପଡ଼ି ପିଟି ଦେଲା ତ। ଠିକ୍ ଅଛେ, ତୁଇ ଏନେ ଅଟକି ଯା, ମୁଇଁ ଆସୁଛେଁ। ହଁ, ହଁ, ପହଞ୍ଚ, ପହଞ୍ଚ, ଆମର୍ ଜାଗା ନିକେ ପହଞ୍ଚ। କେ ବେ? କେନ୍ ଟୁକେଲ୍? କେନ୍ ଟୁକେଲ୍ ବେ? ହଁ, ଜୁହାର, ଜୁହାର, ଜୁହାର। କେନ୍ ଟୁକେଲ୍? କେନ୍ ଟୁକେଲ୍? ହେଟା, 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 ହଁ। କୁହ, ମୁଇଁ ଭାବୁଛେଁ କି ତମକେ ଲଙ୍ଗ ଡ୍ରାଇଭ୍‌କେ ନେଇକରି ଯାଇକି। ମୁଇଁ ବି ରେଡି ଅଛେଁ। ଏ! ଯଶୋଦା, ଯଶୋଦା, ପାଏନ୍ ଗିଲାସେ ଆନ ତ। ହଁ, ହଁ, ଯାଉଛେଁ, ଯାଉଛେଁ। ଆଜି ବେଶୀ ଥକି ଯାଇଛ କେଁ? ହଁ, ଆଜକାଲ ଅଫିସନ ଯେନ୍ କାମ ପଡୁଛେ, କାମ ବେଶୀ ହଉଛେ, ଦରମା ବି କମି ଯାଉଛେ, ବୟସ ବି ଗଲା, ଯିବାର ଆବାର ଲାଗି ମତେ ବହୁତ ଟିକେ ତକଲିଫ ହଉଛେ। ବାବୁମାନେ ବି ପଢ଼ିବେ, ବାବୁମାନେ ନାଇଁ କରବେ କାଇଁ ଚାକିରି? କେତେ ଦିନ ତ ତୁମେ ସମ୍ଭାଳୁଥିଲ ଚାକିରି। ହଁ, ସବୁ ତ ଭଗବାନଙ୍କର ଇଚ୍ଛା। ମୁଇଁ ମୋର୍ ବଡ଼ପୁଅକେ ବହୁତ ଭଲ ପାଇସି। ଆଜି ଯାଏ ମୋର୍ କଥା କେଭେ ନାଇଁ କାଟେ। ହେଲେ ଆଜି ଯାଏ ମୁଇଁ ତାର୍ ବୁଆଟେ ହେଇକରି ତାର୍ ମନର୍ କଥା ଜାନି ନାଇଁ ପାରବାର୍। ସେ କାଣା କରୁଛେ, କାଣା ନାଇଁ, କିଛି ଜାନି ନାଇଁ ପାରବାର୍। ହଏ ଗୋ, ତାକେ ଯେନ୍ଟା ପସନ୍ଦ ନାଇଁ କରବା କାଏଁ ସେ? ହଁ, ଦେଖାଯାଉ। ହଏ ଗୋ, ଏ ସବୁ କଥାକେ ଛାଡ଼। ଆମର୍ ଝି ତ ବି ବଡ଼ ହେଲାନ। ହଁ। ତାକୁ କେନ୍ତା କରି ବିହା କରମା ଯେ, ମତେ ତାର୍ ଚିନ୍ତା ଜହର ଲାଗୁଛେ। ଦୀପକ, ଏ ଦୀପକ, ବା କେନ୍ ଅଛୁ ତୁଇ ହୋ? ଶୁନବାର୍ ନାଇଁ ରେ ବାବୁ, କେନ୍ ଅଛୁ? ମାର, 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 ଧର, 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 ମାର, ଧର, ମାର, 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 ଧର। Rampage. ଏଇଥି ଲୋକ୍ କି ଯେ, ମୁଇଁ ଧର ଧର ମାର ମାର ବାଲା ସବ ପଳେଇ ହାଡ଼ି କରି ମୁଇଁ କୁଦି କରି ବାହାରକେ ପଳେଇ ଯାମି। ଦିଦି, ଦିଦି, ଦେଖ, ଇ ନାଲୁ ଆଏଲା। ଦେଖ, ଏଛେନି ମୁଡ୍ ଚାଟବା। ଆଉ ଉଖେନ୍ ମୁଣି ମାନେ ସକାଳ ତକ କାମ ଧନ୍ଦା କିଛି ନାଇଁ, ଖାଲି ଉଖେନ୍ ବାରି ବାରି। କେତେ କେଜି କଲ ତମେ? ଦେଖି କାଲ ଲାଗମି ନି ଉଖେନ୍। ଇ ବାଲ୍ ସେଗୁଡ଼ା ତମରଟା? ଏତ୍କି ବାଲ୍। ଏ ବୁଆ, ବୁଆ। ଦେଖୁନ୍ ତ ଟିକେ। ଭାତ ଖାଇବ କାରେ ବା ନି ଉଖେନ୍ ଦେ। କେରା କେରା ଘିଚିଲେ ଜରିଦି ଭଲ ଲାଗେ ଲେଖା ତାକୁ। ଇଦି ବି କମ୍ ନାଇଁ ନ। ଏ ପୁରା ସିଙ୍ଗିଲେ ବି ବୁଆ। ଓଏ। ହେନ୍ତି ଯିମା କଥା ନାଇଁ ଯୋ ତୁଇ କେତେ ବେଲା ବନେ ବସିକି ଏନ୍ତା କରୁଛୁ କାଲି? ଯୋ ଯିମା ଯୋ। ସୋର କର କେମିତି ଯିମା କଥା ନାଇଁ। ଚାଲ, ଚାଲ, ଚାଲ। ଚାଲ, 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 ଚାଲ। ଯା ହଉ, ଟେନସନ ଦୁଇଟା ପଲାଲେ। ଏଟା, ଏଟା, କାଇଁ ଯାଇଥିଲୁ ତୁଇ? ବାପାର ଗାଡ଼ି ଚାବି ଧରିକି ପଲେଇ ଯାଇଛୁ, ଗାଡ଼ି ନେଇ ବୋଲି ଖାଲି ସାଙ୍ଗ ସାଥିରେ ଯାଉଛୁ। ବାପା ଚାଲି ଚାଲି ଡ୍ୟୁଟି ଯାଇନ। ବୁଦ୍ଧି ଜ୍ଞାନ ନାଇଁ ନ ଆଉ। ଖାଲି ସାଙ୍ଗମାନେ ସାଙ୍ଗେ ବୁଲୁଥିବୁ। କାଣା କରୁଛୁ ଭାଇ ଏଇଟା? ମୁଇଁ ଯଦି ବାହାରେ କିଛି କାମ ପାଇନି ବୋଇଲେ କାଣା କରବୁ ତୁଇ? କାଣା ଖିଆଲ ନେବୁ ମା ବାପାର? କାଣା ଫ୍ୟାମିଲିର କାଣା ଦେଖବୁ? ଖାଲି ସଦାବେଳେ ଖାଲି ଦେଖମି ଦେଖମି, ମୁଇଁ ବାପା ସମ୍ଭାଲିମି, ମୁଇଁ ସବୁ କିଛି କରମି। କିଛି ତ ଦେଖବାର ନାଇଁ, ଖାଲି ସାଙ୍ଗସାଥି ଯିଏ ଡାକଲା ପଲେଇ ଯାଉଛୁ ଗାଡ଼ି ଧରିକରି। ବାପା ଏଛେନ୍ ଚାଲି ଚାଲି ଯାଇଛନ୍ ଡ୍ୟୁଟି, ଏଟା ମନେ ନାଇଁ। ଦେଖ ଭାଇ, ମୁଇଁ ଯଦି ବାହାରେ କାମ ପାଇମି ବୋଇଲେ କିଏ ସମ୍ଭାଲିବା ମା ବାପାକେ? ତୁଇ ହିଁ ସମ୍ଭାଲିବୁ ମା ବାପାକେ, କୁହନ୍ତି। ଶ୍ରେୟା ବେଟା, ଯା ତ ମା ଦେଖବୁ, କିଏ ଗୁଟେ ଆସଲେ ଯେ। ହଁ ବାପା, ନପାଲିସ୍ ମାଗୁଛେ, ଦେଖି ନା ପାରବାର୍ କେଁ? ଦୀପକ ଭାଇକେ କହ ଯିବା। ଦୀପକ ବେଟା। ହଁ। କିଏ ଆସଲେ ଦେଖ ତ, କଲିଂ ବେଲ୍ ବାଜୁଛେ। ବାପା, ସବୁବେଳେ ମୁଇଁ ଗେମ୍ ଖେଲୁଥିଲେ ମତେ କାମ ଦେସ, ତମେ ଜମି ନା ପାରେ। ଆଜକାଲି ଛୁଆମାନକୁ ପାରି ନା। ଆରେ ଜଗା ବେଟା, ଇଟା? କିଛି ନାଇଁ ବାପା, ମୁଇଁ ଚାକରି ପାଇ ଯାଇଛେଁ। ଚାଲ ଘରକେ ଚାଲ, ମୁଇଁ ସବୁ ବତାମି। ହଁ ବେଟା। ଯଶୋଦା, ହଁ, ଦେଖି ଆସ, କିଏ ଆସିଛନ୍। ମୋର୍ ପୁଅ। ବେଟା, ଇ ଆର୍ମି ବାଲା ଡ୍ରେସ୍। ମା, ମୁଇଁ ଚାକରି ପାଇ ଯାଇଛେଁ। ଇନୁ ଇଆଡ଼େ ବାପାକେ ଆଉ ଡ୍ୟୁଟି ନାଇଁ ପଠାଏଁ। ମୁଇଁ ନିଜେ ଡ୍ୟୁଟି କରମି ଆଉ ଘର ସମ୍ଭାଲିମି। ହଁ ବେଟା। ଦାଦା! ଦାଦା, ମୋର୍ ଜୁତା? ଦାଦା, ସବୁ ଆନିଛେଁ, ସବୁ ଆନିଛେଁ। ଦୁଇ ଜଣଙ୍କ ଲାଗି ଆନିଛେଁ। ଆରେ। ୟୋ! Thank you ଦାଦା, thank you. Thank you ଦାଦା। Thank you. Priya, ପୂଜା ଘରେ ପୂଜା ଥାଳି ଅଛି, ନେଇକିରି ଆସ ମା। ହଁ। ଆଚ୍ଛା ବେଟା, ତୁଇ କେଭୁ ଚାକରି କଲୁ, କାଣା କଲୁ, ଆମେ ତ କିଛି ନାଇଁ ଜାନଲୁ। ଏ ବାବୁ, କେନ୍ତା କିରି କେନ୍ ହେଲା ଜାନଲୁ? ଫୋନ୍ ଫୋନା ଟିକେ କରବାର୍ କଥା। ମା କି ବାପା ମୁଇଁ ଚାକରି ପାଇଲିନ ବୋଲି। କେନ୍ତା ଆମକେ ନାଇଁ ଜଣାତେ କଥା ତୁଇ ବତେଇଥିଲୁ? ଆମେ ଜାନିଥିଲୁ। ଆମେ ଜାନିଥିଲୁ। ତମେ ଦୁଇ ଭାଇ ବହେନ ଜାନିଥିଲ ଯଦି ଆମକେ କେନ୍ତା ନାଇଁ ଜଣାଲ? ନାଇଁ ଗୋ ମା, ମୁଇଁ ଭାଇ ବହେନକେ ମନା କରିଥିଲି। ଆଉ ମୁଇଁ ତମକୁ ସରପ୍ରାଇଜ ଦେବାର୍ ଲାଗି ଚାହୁଁଥିଲି। ହଁ। ହେଲେ ବେଟା, ଆମକୁ ନାଇଁ ଜଣେଇ କିଛି। ହଁ, କିଛି ନାଇଁ, ସବୁ ସେ ଭଗବାନଙ୍କର ଇଚ୍ଛା। ହଁ ବାପା, ଏଇଟା ତୁମର ଲାଗି। ହଁ ମା, ଏଇଟା ତୁମର ଲାଗି ଶାଢ଼ୀ। ଜୟ ହିନ୍ଦ ସାର୍। ଜୟ ହିନ୍ଦ। ଏ ବୁଆ, ଦାଦା, କାହିଁ ଯାଉଛୁ? ମୋର୍ ଡ୍ୟୁଟି, ହେଡକ୍ୱାର୍ଟରରୁ କଲ୍ ଆସିଛେ, ମୁଇଁ ଡ୍ୟୁଟି ଯାଉଛେ। ଦାଦା, ଆଉ କିଛି ଦିନ ତ ଅଛେ ରାଖୀ ପୂର୍ଣ୍ଣି, ରାଖୀ ପୂର୍ଣ୍ଣି ସରଲା ପରେ ଯିବୁ ନା। ନାଇଁ ବୁହେନ, ହେଡକ୍ୱାର୍ଟରରୁ କଲ୍ ଆସିଥିଲା, ମତେ ତୁରନ୍ତ ଯିବାକେ ପଡବା। ଆରେ ବାବୁ, ତୋର ପରା ଛୁଟି ଥିଲା, ଫେର୍ କାହିଁ ବାହାରି ପଡଲୁ? ନାଇଁ ବାପା, ହେଡକ୍ୱାର୍ଟରରୁ କଲ୍ ଆସିଥିଲା, ମତେ ତୁରନ୍ତ ଯିବାକେ ପଡବା। ବାପା, ମୁଇଁ ଆସୁଛେଁ, ମା, ଆସୁଛେଁ। ଦାଦା। ଆମର ଭଲସେ ଥିବ। ଭଲସେ ଥିବୁ। ଦାଦା, ରାଖୀ ପୁନେଇରେ ଆସବୁ ହେଁ? ମୁଇଁ ଆସମି। ଟାଟା। ଦାଦା, ଦାଦା, ମୋ ଦାଦା କାହିଁ ଗଲେ? आपका भैया नहीं आया है, आपका पिताजी को बुलाइए। ବାପା, ବାପା! କାଁ ହେଲା ରେ ମା? କାଁ ହେଲା ଯେ କିର୍ଲଉଛୁ? सॉरी सर, आपका बेटा बम ब्लास्ट में देश के लिए शहीद हो गया। ହେ ଭଗବାନ! ନାଇଁ! ଇଟା କାଣା ହେଇଗଲା? ଆମର ଜମା ଦେଶର ଲାଗି ଶହୀଦ ହେଇଗଲା ରେ, ଶହୀଦ ହେଇଗଲା। ଦାଦା! ଦାଦା! ଦାଦା, ତୁଇ ଛାଡ଼ିକରି ପଲେଇଗଲା ଆମକୁ। ଏ ଦାଦା! ଦାଦା, ନାଇଁ ଗୋ ଦିଦି। ମୋର୍ ଦୁଃଖ ବୁଝବା ବଡ଼ ପୁଅ ପାଖେ ଥିଲେ ବୋଲି ଭାବୁଥିଲି। ଆରେ, ଆମର୍ ପୁଅ ଦେଶର୍ ଲାଗି ଜୀବନ ଦେଇଛେ, ଇ ଦେଶର୍ ନାଁ ରଖିଛେ। ଦାଦା। ଆରେ ବାବୁ, ତୋର ପରା ଛୁଟି ଥିଲା, ଫେର୍ କାହିଁ ବାହାରି ପଡ଼ଲୁ? ନାଇଁ ବାପା, ହେଡକ୍ୱାର୍ଟରରୁ କଲ୍ ଆସିଥିଲା, ମତେ ତୁରନ୍ତ ଯିବାକେ ପଡ଼ବା। ହଁ ମା, ଏଟା ତୁମର ଲାଗି ଶାଢ଼ୀ। ପ୍ରିୟା, ରାକ୍ଷୀ ବାନ୍ଧବାର ଥିଲା କେଁ ଯେ? ନାଇଁ ବାନ୍ଧୁ? ନାଇଁ ବାନ୍ଧଲେ ନାଇଁ ବାନ୍ଧ, ମୋର୍ 500 ଟଙ୍କା ବଚିଲା ଆଜି, ମୁଇଁ କଲେଜ ଯାଉଛେଁ। ବାନ୍ଧମି ନା ରାକ୍ଷୀ, ବସ୍। ଦୀପକ ଭାଇ। ଦେଖ ଭାଇ, ମୁଇଁ ଯଦି ବାହାରେ କାମ ପାଏମି, ମା ବାପା ଆଉ ବହେନକେ ତୁଇ ହିଁ ସମ୍ଭାଲିବୁ। ନାଇଁ କାନ୍ଦ ମା, ନାଇଁ କାନ୍ଦ ବାପା। ଦାଦା ବାବୁ ସାଥି ଅଛନ୍। ଦାଦା ମତେ କହିଥିଲେ, ଯଦି ମୁଇଁ ଡ୍ୟୁଟିରେ ଗଲେ, ଯଦି ମୁଇଁ କିଛି ହେଇଗଲେ, ତ ମା ବାପା ଆଉ ବହେନର ଖ୍ୟାଲ ରଖବୁ ବୋଲି। ଆମର ଦେଶର ଲାଗି ସେ ଶହୀଦ ହେଇଛନ୍। ନାଇଁ କାନ୍ଦ ମା, ବାପା, ନାଇଁ କାନ୍ଦ ବାପା। ଦାଦା ଆମର ସାଙ୍ଗେ ସାଙ୍ଗେ ଅଛନ୍ ମା। ଦାଦା ଆମର ବୀର ଯବାନ। ନାଇଁ କାନ୍ଦ ବାପା ମା। भारत माता की जय। भारत माता की जय।